ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା 14 ତାରିଖ ମଙ୍ଗଳବାର। ଆଉ ଇଟା ସୋମବାର ଦିନ ରାତି ଆମର୍ ଆଜ୍ଞା ହେଟା ତରଭୁଜ୍ ହେଟା ମାନେ ଆନିଥିଲେ। ମୁଇଁ ଖାଲି ତରଭୁଜ୍ ଆର୍ କଦେଲ୍ ନଡ଼ିଆ ଆନବ ବୋଲିଥିଲି ବେଲେ ସେ ଏତକା କରି ଆମ୍, ଡାଲିମ୍ କାଁ କାଣା ଆନି ଦେଇଛନ୍। ଇଟା ରଖି ଦଉଛେଁ। ଆର୍ ଇଟା ଦେଖୁନ୍, ମଙ୍ଗଳବାର ଦିନ ସକାଲର୍ ଭିଡିଓ। ଇଟା ସକାଲୁ ଉଠିକରି ଆଜି ମଙ୍ଗଳବାର କର୍ମି ତ, ମୁଇଁ ମାସ୍କ ପାଲେ ମଙ୍ଗଳବାର କର୍ସିଁ, ଅମାବାସ୍ୟା ପରେ ଯେନ୍ ମଙ୍ଗଳବାର ଆଏସି, ମୁଇଁ ଗୁଟେ ମଙ୍ଗଳବାର କର୍ସିଁ। ଆର୍ ସେଟା ଉପାସ କରି କରି ସବୁ ମା'ଙ୍କର ଭୋଗ ଭୁଗା କରି କରି ସବୁ କର୍ସିଁ। ଆର୍ ଇଟା ଦେଖୁନ୍, ସକାଲୁ ମୁଇଁ ଇଟା, ଏକ୍ଚୁଆଲି ମୁଇଁ ସୋମବାର ଦିନ ରାତି କରବାର୍ କଥା ଇ ସବୁ ସଫାସୁଫି, ହେଲେ ମତେ ଟିକେ ଭଲ୍ ନାଇଁ ଲାଗ୍ଲା ବେଲେ ମୁଇଁ ସୋମବାର ଦିନ ରାତି ଅନ୍ନେ କରିନୁ। ଆଉର୍ ନାଇଁ, ମଜା ଘଷା ତ ମୁଇଁ ହେନ୍ଥେଇ ରାତି ତ ସବୁଦିନ କର୍ସିଁ, ହେଲେ ଇ ପୁଛା ପୁଛି, ଝାଡୁ ଝୁଡା ଇଟା ସବୁ ମୁଇଁ ଯେ ସୋମବାର ଦିନ ରାତି ଅନ୍ନେ କରିନୁ। ଇଟା ମଙ୍ଗଳବାର ଦିନ ସକାଲୁ ଇଟା ମୁଇଁ ଇଟା ପହେଲାରୁ ହେଟା ଝାଡୁ ସବୁ ଆଡ଼୍ କରିଦେଲିନ। ଆଉ ଇଟା ପୁଛା ପୁଛି ଟିକେ କରିଦଉଛେଁ। ଦେଖୁନ୍, ସବୁଆଡ଼୍ ଏଟା ସେ ଭିତର୍ ଘରେ ଛୁଆମାନେ ଶୁଇଥିସନ୍ ବେଲେ ମୁଇଁ ଆର୍ ଭିତର୍ ଘରକେ ନାଇଁ ଦେଖେଇନ। ଆର୍ ଇଟା ଭିତରୁ ଇଟା ସବୁ ବନ୍ଧେଇ ବନ୍ଧା କରି ଇଟା ପୁଛା ପୁଛି ମୁଇଁ କରିଦଉଛେଁ। ପୁଛା ପୁଛି କରି ସାଇଲା ପରେ ଏଟା ଡଷ୍ଟବିନ୍ ଘଲେ ଯେ ସବୁ ଇଟା ଧୁଇ ଦଉଛେଁ, ଆର୍ ପୁଛା ପୁଛି ବାଡ଼ି ବୁଡ଼ା ସବୁ ଧୁଇ ଦଉଛେଁ। କେନ୍ତା ବେଲେ ଆଜ୍ ମୁଇଁ ଉଷୁନାର ଆର୍ କରେ, ମୁଇଁ ଛୁଆମାନଙ୍କର୍ ଲାଗି ଏଟା ଅରୁଆର ଖିଚଡ଼ି କି ବିରିୟାନୀ ହେନ୍ତା ଟାଇପ୍‌ର ଟିକେ କରିଦେମି। ସେମାନେ ଖାଇ ଖୁଆ ନେବେ। ଆର୍ ଆଜ୍ଞା ତ ସାଇଡ୍ ଆଡ଼େ ଖାଉଛନ୍ ବେଲେ ମୁଇଁ ଆର୍ ଉଷୁନା ଉଷୁନି ନାଇଁ କରେନୁ। ଆର୍ ମୋର୍ ତ ହେନ୍ଥେ ଉପାସ୍ ଏ, ମୁଇଁ ଯେନ୍ଟା ଭୋଗ ଲଗେଇଥିସି ସେଟା ହିଁ ଖାଏସି। ବେଲେ ଇଟା ଦେଖୁନ୍, ତାପରେ ମୁଇଁ ଇଟା ସବୁ ସଫା ସୁଫି କରି କରି, ଇଟା ଡଷ୍ଟବିନ୍ ମାନେ ଗଲେ ଟିକେ ମାଜି ମୁଜା କରି ଇଟା ଥୁଇ ଦଉଛେଁ। ଆର୍ ଟିକେ ମଙ୍ଗଳବାର ଉପାସ୍ ଉପସି କଲେ, ପୂଜା ପୂଜି କଲେ ସବୁଆଡ଼େ ଟିକେ ସଫା ନାଇଁ ହେଇଥିଲେ ଗଲେ ଭଲ୍ ନାଇଁ ଲାଗେ। ଆର୍ ଇଟା ଦେଖୁନ୍, ପାପୋଛ୍ ମାନେ ଯେନ୍ କାଏଲ୍ କାଚିଥିଲି, ଇଟା ସୋମବାର ଦିନ ଯେନ୍ କାଚିଥିଲି, ଆଜି ମଙ୍ଗଳବାର ଦିନ ଇଟା ମୁଇଁ ସବୁ ପକେଇ ଦଉଛେଁ। କେନ୍ତା ବେଲେ ପାପୋଛ୍ ମାନେ ଗଲେ ମାଡ଼ି କରି ଆଜ୍ ଆସ୍ ହେବାର୍ କେ ହେସି, ବେଲେ ପୂଜା ଧଜା ଦିନ ଟିକେ ଭଲ୍ ନାଇଁ ଲାଗେ ବେଲେ ଇଟା ସବୁ ସଫା ଟଫା କରି କରି ଏଟା ମୁଇଁ ଯେନ ଜାଗାରେ ସେନୁ ଟିକେ ପକେଇ ଦଉଛେଁ। ଆଉର୍ ପାପୋଛ୍ ମାନେ ନାଇଁ ପକାଲେ ଘର୍ ଗଲେ ଟିକେ ମଇଲା ହେସି। ଆର୍ ଇଟା ମହାପ୍ରଭୁଙ୍କର ଯେନ୍ ଆସନ୍ ଗଲେ ହେଟା ମୁଇଁ କାଚିଥିଲି ବେଲେ ହେଟାକେ ରଖି ଦଉଛେଁ। ଆର୍ ଇଟା ଦେଖୁନ୍, ମୁଇଁ ରାତି ହେଟା ତ କଂସା ଗିନା ମାଜିଥିଲି, ଖାଏଲାଟା ରାତିରଟା। ଆଉର୍ ଇଟା ତାପରେ ମୁଇଁ ସକାଲୁ ଇଟା ଗ୍ୟାସ୍‌କେ ଭଲ୍‌ସେ ଟିକେ ସବୁ ପୁଛି ପୁଛା କରି, ଫେର୍ ଯେନ୍ ବାସନ୍ ମାନେ ଯେନ୍ ଅଛେ, ତାର୍ ମାନେ ସେଟା ଗଲେ ମୁଇଁ ମଜାମୁଜି ଟିକେ କରି କରି ପୁରା ରନ୍ଧାଘର୍ ସଫା କରିନେମି। କେନ୍ତା ବେଲେ ସବୁଆଡ଼େ ସଫା ହେଇଥିଲେ ଭୋଗ ଭୁଗା କରବାର୍ ଲାଗି ସୁବିଧା ହେସି। ଆଉର୍ ଉପାସ୍ ପୂଜା ଦିନ ଟିକେ ସବୁଆଡ଼େ ସଫା ହେଇଥିଲେ ଭଲ୍ ଲାଗ୍‌ସି। ଇଟା ଦେଖୁନ୍, ତାପରେ ମୁଇଁ ଇଟା ସବୁ ଗ୍ୟାସ୍ ଗୁସା ପୁଛି କରି, ସବୁକେ ହେଟା ତାର୍ ମାନେ ପୁଛି କରି ଇଟା ମଜାମୁଜି କରି ଦଉଛେଁ ସବୁ। ଆଉର୍ ସେ ବେଲ୍‌ଲା ପିଣ୍ଢା ବାଡ଼ି, ତାପରେ ଯେ ଗ୍ୟାସ୍‌ର ହେଟା ସବୁ ତାର୍ ମାନେ ଯେନ୍ ଥିସି, ସବୁକେ ହେଟା ମୁଇଁ ସଫାସୁଫି କରି କରି ଇଟା ଦେଖୁନ୍, ଫେର୍ ଥରେ ଇଟା ପୁଛାପୁଛି କରି ଦଉଛେଁ ଭଲ୍ କପଡ଼ାରେ। ଆଉର୍ ଏନ୍ତା କରି ପୂଜା ଧଜା ଦିନ ଟିକେ ସଫାସୁଫି ନାଇଁ କଲେ ଭଲ୍ ନାଇଁ ଲାଗେ। ହେନ୍ତେ ତ ସବୁଦିନ ସଫା ଟଫା କରୁଛୁଁ, ହେଲେ ଗଲେ ଟିକେ ଉଷନା ଉଷନି ହେଇଥିଲେ ଟିକେ ଭଲ୍ ନାଇଁ ଲାଗେ। ବେଲେ ଇଟା ତାପରେ ମୁଇଁ ଇଟା ସଫାସୁଫି କରି କରି ଇଟା ତଲ୍ ଘଲେ ଟିକେ ସବୁଆଡ଼େ ପୁଛାପୁଛି ଅଲଗେଇ କରି ହେଟା କରିଦଉଛେଁ। ଇ କବାର୍ ମାନେ ଆଘର୍ ଦିନୁ ଟିକେ କରିଦେଇଥିଲେ ସହଜ୍ ହେସି। ଆର୍ ମୁଇଁ ଆଘର୍ ଦିନୁ ଆଉର୍ ନାଇଁ, ମୁଇଁ ରାତି ଏକ୍ଚୁଆଲି ଶୌଚ ଟିକେ ପୁଛି ନେଇଥିଲି ଆର୍ ମାଜି ନେଇଥିଲି ସିନେ, ପୁରା ସଫା କରିକି ଏନୁ ପୁଛିଥିଲି। ଆର୍ ଯେହେତୁ ପୂଜାଟେ କରବାର୍ ଅଛେ ବେଲେ ପୁରା ସଫା ହିସାବେ ସବୁ କରବାର୍ ଥିସି। ବେଲେ ଆର୍ ମୁଇଁ କରି ଜାନ୍ଲିନ, ମୋର୍ ଅଭ୍ୟାସ୍ ଅଛେ ବୋଲି ମତେ କିଛି ନାଇଁ ଲାଗେ। ଆର୍ ଯେତେବେଲେ ତ ଛୁଆମାନେ ଛୋଟ୍ ଛୋଟ୍ ଥିଲେ ଗଲେ ମୁଇଁ ତ ସବୁ ଏକ୍‌ଲା କରୁଥିଲି, ବେଲେ ଇହାଦେ ତ ଛୁଆମାନେ ବଡ଼୍ ବଡ଼୍ ହେଲେନ, ତାହାକୁ ତ ଧରବାର୍ କେ ଆର୍ ନାଇଁ ପଡ଼ବାର୍। ନାଇଁ ହେଲେ ଛୁଆମାନେ ଥିଲେ ହେତ୍‌କି ନାଇଁ ପାରନ୍, ହେଲେ ମୁଇଁ ଛୁଆମାନଙ୍କୁ ଧରିକରି ଗଲେ ମଙ୍ଗଳବାର୍ କେଭେ ନାଇଁ ଛାଡ଼ି। ମୁଇଁ ମାସ୍‌କ ଗୁଟେ ମଙ୍ଗଳବାର୍ କରସି, ମତେ ଭଲ୍ ଲାଗ୍‌ସି। ବେଲେ ଇଟା ଦେଖୁନ୍, ତାପରେ ମୁଇଁ ହେଟା ପ୍ରେସର୍ ଗଲେ ସବୁ ମଜାମୁଜି କରି କରି, ସବୁ। ଆର୍ ସଫା ଥିଲେ ଗଲେ ଟିକେ ମାଜି ନେବାର୍ କେ ଇଟା ଲାଗ୍ସି ଟିକେ, ନାଇଁ ହେଲେ ଭଲ୍ ନାଇଁ ଲାଗେ। ଆର୍ ଇଟା ଦେଖୁନ୍, ସବୁ ମାଜି ମୁଜା କରି ଇଟା ସବୁ ଥୁଇ ଥୁଆ ନଉଛେଁ। ଓ ଆଜି ସଂକ୍ରାନ୍ତି ଗଲେ ଥିଲା ବେଲେ ହେଟା ସେ ଅଢ଼ିଆ ମାଗି ଆସିଥିଲେ ବେଲେ ନିନିକେ ଯା ଦେଇଦେବୁ ବେଲି। ଆର୍ ନିନି ହେଟା ଅଢ଼ିଆ ମୁଇଁ ହେଟା ଚାଉଲ୍, ଦାଏଲ୍, ପୁଟଲ୍ ଯାହା ଘରେ ଅଛେ ସବୁ ଟିକେ ଟିକେ ହେଟା ଦେଇଦେଲି। ଆଉରି ତାପରେ ଏଇଟା ମୁଇଁ ଏଇଟା ବାଜି ଯାଇଥିଲାନୁ କେତେ, 12 ଆଡ଼କେ ହେଇଯାଇଥିଲାନୁ। ଛୁଆମାନଙ୍କର୍ ଲାଗି ହେଟା ସିଆଡ଼େ ମୁଇଁ ଅରୁଆର ତାର୍ ମାନେ ବିରିୟାନୀ ଟାଇପ୍‌ର କରିନେଇଛେଁ, ବିନା ପିଆଜ୍ ଲେସୁନ୍‌ର କରିଦେଇଛେଁ। ସେମାନେ ରାଇତାର୍ ସାଙ୍ଗେ ଖାଇଦେବେ। ଖଟା କର୍ମି କେଁ ବେଲି ଯେ ନାଇଁ ବେଲେ, ତାହାକୁ ରାଇତାର୍ ସାଙ୍ଗେ ଖାଇବାର୍ କେ ଭଲ୍ ଲାଗ୍ସି। ଆର୍ ଇଟା ଦେଖୁନ୍, ମୁଇଁ ଭୋଗ ଲଗାବାର୍ ଲାଗି ଆଉ ହେଟା ସୁଜିର ଟିକେ କରିନେଲି ଟିଖ୍‌ରି ଟାଇପ୍‌ର। ଆର୍ ଇଟା ତାପରେ କାକରା ଲାଗି ଇଟା ଯତନି ମୁଇଁ ତାର୍ କରିଦେଲି। ଇଆଡ଼େ ନିନିର୍ ସାଙ୍ଗେ ଆମେ ଇଟା ଚିଟକି ଚୁଟକା ନେଲୁ। ତାପରେ ପୁରୀ ଟିକେ କର୍ମି। ଆଉର୍ ଯେନ୍ ଥର ଯେନ୍ତା କର୍ସି, ଏତ୍କି କର୍ମି ବୋଲି ମାନେ ନାଇଁ, ଯେନ୍ ଥର ଯେନ୍ଟା ପାର୍ଲି ତାର୍ ମାନେ କର୍ସି। ଏକ୍ଚୁଆଲି ମିଠା ଜିନିଷ୍ ଆମକୁ ପସନ୍ଦ ନାଇଁ ହେଲେ ମା'ଙ୍କର୍ ପସନ୍ଦ ମିଠା ଜିନିଷ୍ ବେଲେ ମୁଇଁ ଟିକେ ମିଠା ଜିନିଷ୍ କର୍ସି। ଆମର୍ ପସନ୍ଦ ନୁ ଆମେ ଆର୍ କର୍ମୁ କେଁ ଥୁଡ଼ି, ମା'ଙ୍କର୍ ପୂଜା ତ କରୁଛୁଁ। ବେଲେ ମା ଯେନ୍ଟା ପସନ୍ଦ କରବେ ସିନେ ତାକର୍ ପସନ୍ଦର ତାର୍ ମାନେ। ଆର୍ ଦେଖବେ ଯେ ପୂଜା ପାଠ୍ ଦିନ ମିଠା ଜିନିଷ୍ ଟିକେ ମା'ଙ୍କର୍ ପସନ୍ଦ ହେସି, ବେଲେ ମୁଇଁ ସେଥିର୍ ଲାଗି କାକରା ଟିକେ କର୍ସି। ଆର୍ ଇଟା ଦେଖୁନ୍, କାକରା ଟିକେ ଘୋଲି କରିଦଉଛେଁ। ଆରୁ ପୁରୀ କଲି, ଆଉର୍ ହେଟା ସୁଜିର କଲି, ମୁଗ୍ ଟିଖ୍‌ରି କର୍ମି ବୋଲିଥିଲି ଯେ ଆର୍ ନାଇଁ କରିନ। ଆର୍ ଏଟା ଏନ୍ତା ହିସାବେ ଏଇଟା ମୁଇଁ କରିଦଉଛେଁ। ଟିକେ ମିଠା ଜିନିଷ୍ ଟିକେ ଖାଇବାର୍ କେ ଟିକେ ପସନ୍ଦ ନାଇଁ କରନ୍, ଆର୍ ମୋର୍ ଗଲେ ହେତ୍କି ପସନ୍ଦ ନାଇଁ, ବେଲେ ମୁଇଁ ଏଇଟା କମ୍ କମ୍ କର୍ସି। ଆଉ ଆଜ୍ଞା ସକାଲୁ ହେଟା ଫୁଲ୍ ଆନିକରି ଥୁଇନେଲେ ଆଉର୍ ସାଇଡ୍ ଆଡ଼କେ ଗଲେ। ଆର୍ କାଏଲ୍ ରାତି ତ ସବୁ ହେଟା ଫଲ୍ ମୂଲ୍ ଆନି ଦେଇଥିଲେ। ଆର୍ ଛୁଆମାନଙ୍କୁ ଫେର୍ ମୁଇଁ ପଠାଲି ଯେ ଆମ୍ ପତର୍ ଆନ୍ଲେ, ଦୁବ୍ ଆନ୍ଲେ, ଆଉର୍ ଅଏଁଲା ଗଛ୍ ତ ଉପରେ ମୁଇଁ ଜଗେଇଛେଁ, ହେଥିର୍ ଲାଗି ମୁଇଁ ସବୁ ଟିକେ ଟିକେ ଉପରେ ଜଗେଇଥିସି ନିଜର୍ ଘରୁ ବାହାରବା ବୋଲିକରି। ଆର୍ ଏନ୍ତା କରି ତାପରେ ସବୁ ଯୁଗାଡ଼ କରି କରି ଏଇଟା ଦେଖୁନ୍, ଏଇଟା କରି ସାରିଥିଲା ପରେ 1 ବାଜି ଯାଇଥିଲାନ। ତାପରେ ହେଟା ମୁଇଁ ପୂଜାର ହେଟା ଆରମ୍ଭ କରିଦେଲି। ଆଉର୍ ଦିନ୍ ବେଲି ପୂଜା କରସି ମୁଇଁ, ମାସ୍କ ପାଲି ଯେନ୍ କରସି, ବେଲେ ଏଇଟା ସବୁ କରି କୁରା କରି ହେଟା ପୂଜାର ମୁଇଁ ଆରମ୍ଭ କରିଦେଲିନ। ଆର୍ ଏଇଟା ଦେଖୁନ୍, ଛୁଆମାନଙ୍କର୍ ଲାଗି ହେଟା ବିରିୟାନୀ କରିଦେଲିନ। ଆର୍ ତାପରେ ପୂଜା ସାରିଲେ ଏମାନେ ଏଇଟା ଖାଇବେ। ଆର୍ ହେଟା ତାପରେ ହେଲା କି ଖାଇନିଅ ବେଲି ଯେ ନାଇଁ, ପୂଜା ସର୍ଲେ ଯାଇକିରି ଖାଏମୁ ବେଲେ। ଆର୍ କହିଲେ ହେଟା ଆମର୍ ବଡ଼୍ ନିନି ନଡ଼ିଆ ନୁଡ଼ି ହେଟା ଛଡ଼େଇ ଦେଲା। ଆର୍ ତାପରେ ମୁଇଁ ଏଇଟା ମଙ୍ଗଳା ମା'ଙ୍କୁ ହେଟା ଫଟୋ ରଖିକରି ଏଇଟା ମୁଇଁ ପୂଜା ପୂଜି କରିଛେଁ, କଲସ ଦୀପ ଜାଲି କରି ସବୁ। ଆର୍ ଏଇଟା ଭୋଗ ଘୋଲି ଏଟା ଗୁରସ୍ ଘୋଲି ଦେଇ ଦଉଛେଁ ମୁଇଁ। ଚାଉଲ୍ ଦେଇକରି ତାର୍ ଉପରେ ତାପରେ ସିନ୍ଦୁର୍, ଚନ୍ଦନ୍, ଫୁଲ୍, ଦୁବ, ଅଏଁଲା ପତର୍ ଏନ୍ତା ସବୁ ଦେଇକରି ପୂଜା କରସିଁ। ଆର୍ ମା ଭକ୍ତି ହିଁ ଚାହେଁସନ୍, ଆର୍ କିଛି ନୀତି ନିୟମ୍ ତାର୍ ମାନେ ମୁଇଁ ହେତ୍କି ନାଇଁ ଜାନେ। ଆଉର୍ ମୁଇଁ ଯେନ୍ତା ତାର୍ ମାନେ ଜାନ୍ସି, ମୁଇଁ ସେନ୍ତା କରସିଁ। କରି ସାରିଲି କି ଇଟା ଧୂପ ଟିକେ ଦେଲି। ଆର୍ ଦେଖବେ ଯେ ବେଲାରଟା ଧୂପ ଦେଲେ ବହୁତ ତାର୍ ମାନେ କୁହୁଲା ହେସି। ଆର୍ ଇଟା ସବୁ ତାର୍ ମାନେ ଦେଇ ଦୁଆ ଦେଲି। ଆର୍ ମା ତାର୍ ମାନେ ଭକ୍ତି ହିଁ ଚାହେଁସନ୍, ଆର୍ କିଛି ତାର୍ ମାନେ ହେନ୍ତା ନୀତି ନିୟମ୍ ନାଇଁ ଜାନଲେ ବୋଲି ମା କ୍ଷମା କରସନ୍। ଆଉର୍ ଆମେ ତାର୍ ମାନେ ସବୁ ଜାନ୍ମୁ ବୋଲି ତ ଇଟା ନି, ମୁଇଁ ହେଥିର୍ ଲାଗି ମା'ଙ୍କୁ କହେସିଁ ଯେ ମା ଭକ୍ତି ଇଟା ଦେଖବ ମା, ଆର୍ କିଛି ଭୁଲ୍ ଥିଲେ କ୍ଷମା କରବ ବଲସିଁ। ଆର୍ ମୁଇଁ ଏନ୍ତା ସାଧା ହିସାବେ ତାର୍ ମାନେ କରସିଁ। ଆଉ ହେଟା ଶଙ୍ଖ ଫୁକି କରି ଇଟା ମଙ୍ଗଳା ମା'ଙ୍କର୍ ତାର୍ ମାନେ ବହି ହେଟା ପଢୁଛେଁ। ଆଉର୍ ଆମେ ନୀତି ନିୟମ୍ ପୂଜା ପାଠ୍ କର୍ମା ପଲମା, ଆର୍ ପରର୍ ଅହଙ୍କାର୍, ପରର୍ ଚୁପ୍ରା ସବୁବେଲେ କଲେ ସେଟା ଭଲ୍ ନୁହେଁସେ। ମା ସେଟାକେ ହିଁ ତାର୍ ମାନେ ବିରୋଧ୍ କରସନ୍। ହେଲେ ଇଟା ମାନେ ନାଇଁ ଦେଖନ୍, ହେଥିର୍ ଲାଗି ସବୁବେଲେ ପରର୍ ଅହଙ୍କାର, ପରର୍ କଥା, ପରର୍ ଚର୍ଚ୍ଚା ନାଇଁ କରବାର୍ କଥା। ଦୁନିଆ ଯେନ୍ତା ହେଲାନ ଯେ ନିଜର୍ଟା ତ ନିଜେ ଆମେ ଦେଖୁଁ, ପରର୍ କଥା କି କେତେ ଆମେ ଦେଖମା? ହେଥିର୍ ଲାଗି ସବୁକେ ଇଟା ଛାଡ଼ିକରି ପୂଜା ପାଠ୍ନୁ ଲାଗବାର୍ଟା ଭଲ୍ ଏ। ଆଉ ହେଟା ନିନିମାନେ ଫୁଲ୍ ଫୁଲା ଚଢ଼େଇ କରି ହେଟା ପୂଜା ସଲା, ମୁଡ଼ିଆ ମୁଡ଼ି ମାରି କରି ଛୁଆମାନେ ତାପରେ ହେଟା ସେ ବିରିୟାନୀର ଯେନ୍ କରିଥିଲି ସେମାନେ ଖାଇଲେ, ଆର୍ ମୁଇଁ ଭୋଗର ଯେନ୍ଟା କରିଥିଲି ମୁଇଁ ଖାଇଲି। ଆର୍ ଇଟା ଦେଖୁନ୍, ଉପର୍ ବେଲି ଇଟା 5:30 ଆଡ଼କେ ହେଇଯାଇଥିଲାନୁ, ଇଟା ଓହ୍ଲେଇ ଯାଉଛୁଁ ନଦୀ ଆଡ଼କେ। ନଦୀଟା ଆମର୍ ପାଖେ ଅଛେ। ଇଟା ଦେଖୁନ୍, ଆମର୍ ଘରର ଇଟା ତାର୍ ମାନେ ଟିକେ ଗଲୁ କି ଫୋର୍ ୱେ କେ ଚଢ଼ମୁ, ଫୋର୍ ୱେ ନୁ ତାପରେ ଟିକେ ଯିବାର୍ ପରେ ନଦୀ ଆଏସି। ଇଟା ତାପରେ ନଦୀର ଆମେ ଓହ୍ଲେଇ କରି ଇଟା ଆଏମୁ। ଫୋର୍ ୱେ ନାଇଁ ଥାଇ ବେଲକେ ତଲ୍ ଆଡ଼ୁ ଯାଇକରି ନଦୀ ନ ଓହ୍ଲେଇ ଆସୁଥିଲୁ। ଏବେ ଫୋର୍ ୱେ ହେଲା କି ଆମେ ଉପରେ ଉପରେ ଯାଇକରି ହେଟା ତାର୍ ମାନେ ଆମେ ଫିକି ଫୁକା ଦେସୁଁ ନଦୀରେ ଆଉ ଆଏସୁଁ। ଏଟା ଫୁଲ୍ ଫୁଲା ଫିକି ସାରିଲା ପରେ ଏଇଟା ଦେଖୁନ୍, ଆମେ ଘର୍ ଆଡ଼କେ ଆସୁଛୁଁ ବେଲେ ଏଇଟା ଯେ ତାପରେ ଫୁଲ୍ ଫୁଲା ଗଲେ ଟିକେ ତୁଲି କରି ଏଟା ଇହାଦେ ହେତ୍କି ଫୁଲ୍ ନାଇଁ ଥାଇ, ସଖାଲୁ ବେଶୀ ଫୁଲ୍ ଥିସି। ଇହାଦେ ସବୁ ନେଇ ନୁଆ ଗଲେନୁ ବେଲେ ଫୁଲ୍ ଦୁଇ ଚାରିଟା ଯେନ୍ ପାଏଲୁ ହେଟା ଆନିକରି ତାପରେ ଏଇଟା ଦେଖୁନ୍, ଆମର୍ ଘରକେ ଏଇଟା ଆମେ ଆସୁଛୁଁ। ଆଉ ଆଜିର ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର, କମେଣ୍ଟ କରବେ ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍ କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଶାରଦା।